ଜୟ ଜଗନ୍ନାଥ। ଆଜିକା ବ୍ଲଗ୍‌ରେ ମୁଇଁ ଜନାବାର୍ କେ ଯାଉଛେଁ ବାଜରା ରୁଟି କେନ୍ଥି ତିଆର୍ କରସନ୍। ବାଜରା ରୁଟି କେତେ ଜଣ ବନଉଛନ୍ ଯେ ସେଟା ନାଇଁ ହେଇପାରବାର୍, ବାଏନ୍ ନାଇଁ ବାନ୍ଧବାର୍ ବୋଲି କହୁଛନ୍। ବେଲେ ଆଜିର୍ କା ମୁଇଁ ସେ ବାଜରା ରୁଟି କେନ୍ଥି ତିଆର୍ ହେସି ତାର୍ ପ୍ରୋସେସଟା ଆଜି ଚାଲ ବତାମି। ଏଥି ସୁର୍ଷୋ ତେଲ୍ 1 ଚାମଚ ଆଉ ସନ୍ଧବ ନୁନ୍ ଆଉ ଏଥି 1 ଗିନା ପାନି ଦେଇଛେଁ। ଆଉ ପାଏନ୍ ଯେତ୍କି ସେତ୍କି ବାଜରା ଅଟା ନେମା ଆଉ ଫୁଟି ଗଲା ପରେ ବାଜରା ଅଟାକେ ଏଥି ଦେମା। ଏଟାକେ ଜନ୍ତନି ବାଗି ଘାଁଟମା ଏଟାକେ। ଯେତ୍କି ପାଏନ୍‌କେ ସେତ୍କି ଅଟା ନେବେ, ନାଇଁ ହେଲେ ଠିକ୍ ନା ହୁଏ। ଏଟା ଦେଖୁନ୍, ଏଟା ଭଲ୍ ହେଇଗଲା। ଏଟାକେ 5 ମିନିଟ୍ ତକ୍ ଘୋଡ଼େଇ କରି ରଖମା। 5 ମିନିଟ୍ ତକ୍ ଘୋଡ଼େଇ କରି ରଖମା ଆଉ ଗ୍ୟାସ୍‌କେ ବନ୍ଦ କରିନେମା। ତାପରେ ଖୁଲି କରି ଦେଖମା ଆଉ ହାତେ ଚକଟିମା। ଏଟା ଭଲ୍ ଭାବେ ଚକଟିମା। ବାଜରାଟା ରୁଟି ବନାଲା ବେଲେ ଅଟା ରୁଟିକେ ଯେନ୍ତା ସୋଜ୍ ପାନି ଚିଟକି କରି କରସନ୍, ଆଉ ସେଟା ହେସି, ଏଟା ନା ହୁଏ, ଏଟା ଜତନି ଘାଁଟବାର୍‌କେ ପଡ଼୍ସି, ଆଉ ଏଥି ଧଡ଼ି ମାନେ ଫାଟି ଯାଏସି। ସେଥିର୍ଲାଗି ଏଟା ଯେନ୍ସି ଖାପନିଟେ ନେବେ, ଏଟାକେ କାଟଲେ ତାର୍ ରାଉଣ୍ଡଟା ଗୋଲ୍ ହେବା। ଏଟା ଦେଖ, ଏଟା ବେଲି ଦେନି। ଏଟାକେ ଗୋଲ୍ କରବାର୍‌କେ ହେଲେ ମୁଇଁ ଟିଫିନ୍ ଡବାର ଉପର କଭର୍ ନେଇଛେଁ, ସେଥି ମୁଇଁ କାଟୁଛେଁ। ତାୱାକେ ଭଲ୍ ଭାବେ ଗରମ ହେଇଦେବେ ଆଉ ତାପରେ ରୁଟିକେ ଦେବେ। କିଡନୀ ପେସେଣ୍ଟ ବାଲେ ଯଦି ଏଥି ଘି ଦେବାର୍‌କେ ଚାହେବେ, ଦେଶୀ ଗାଏର ଘି ଦେବେ, ଆଉ ବାକି ତେଲ୍ ତୁଲା କି ବାକି ଘି ନାଇଁ ଦେବେ। ଯଦି ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିନେବେ ଯେ ଆଗକେ ନୂଆ ନୂଆ ନୋଟିଫିକେସନ୍ ପାଇପାରବେ।